ସ୍ପିକର ୟୁଟ୍ୟୁବ ଚ୍ୟାନେଲ ଥି ଶୁନୁନ୍ ଦିନ ଭରର ଖବର। ପଢୁଛନ୍ ହେମନ୍ତ କୁମାର ମହାପାତ୍ର। ବିଧାନସଭାର ବଜେଟ ଅଧିବେଶନର 2 ନମ୍ବର ଖେପ୍ ଥି ଆଏଜ୍ ଗୃହ କାର୍ଯ୍ୟ ଠିକ୍ ଭାବେ ଚାଲିଥିଲା। ପ୍ରଶ୍ନକାଳ, ଶୂନ୍ୟକାଳରୁ ବିରୋଧୀ ଆଉ ଶାସକ ଦଳର ସଭ୍ୟମାନେ ମୁଲତବୀ ପ୍ରସ୍ତାବ ଆଲୋଚନା ଥି ଭାଗ ନେଇଥିଲେ। ପ୍ରଶ୍ନକାଳ ଶେଷ ହେବାର ଉତରୁ ଦୁହି ଦଳର ସଦସ୍ୟମାନେ ଶୂନ୍ୟକାଳ ସମୟା ଥି ରାଜ୍ୟର ସ୍ୱାର୍ଥ ବାବଦ ବହୁତଟି ପ୍ରସଙ୍ଗ ଉପରେ ଗୃହନ ତଥ୍ୟ ଉପସ୍ଥାପନ କରିଥିଲେ। ଆଲୋଚନା ଉତରୁ ବାଚସ୍ପତି ସୁରମା ପାଢ଼ୀ ମୁଲତବୀ ପ୍ରସ୍ତାବକେ ଖାରଜ କରବାର ସହିତ ଉପରବେଲା 4 ବଜେ ତକ୍ ଗୃହକେ ମୁଲତବୀ ଘୋଷଣା କରିଥିଲେ। ଉପରବେଲା ଗୃହ କାର୍ଯ୍ୟ ମୂଲ ଅନୁସାର ଫେର୍ ଠିକ୍ ଭାବେ କାମ ଚାଲିଥିଲା। ଆଏଜ୍ ଖାଦ୍ୟ ଆଉ ଯୋଗାଣ ବିଭାଗର ବିଲ୍ ପାରିତ ହେଇଯାଇଛେ। ଇତାର ଉତରୁ ବାଚସ୍ପତି ଆଏବା କାଏଲ ଦିନର 10:30 ବଜେ ତକ୍ ଗୃହକେ ମୁଲତବୀ ରଖିଛନ୍। ରାଜ୍ୟସଭା ନିର୍ବାଚନ ଲାଗି ବିଧାନସଭା ପରିସରନ ସବୁ ଆନୁଷଙ୍ଗିକ ପ୍ରସ୍ତୁତି କାମ ଶେଷ ଖେପେ ପହଞ୍ଚିଛେ। ଭୋଟ ଲାଗି ବିଧାନସଭାକେ ଆଏଜ୍ ବ୍ୟାଲଟ ବକ୍ସ ପହଞ୍ଚିଛେ। 16 ତାରିଖ ସକାଲର 9 ନୁ ଉପରବେଲା 4 ବଜେ ତକ୍ ବିଧାନସଭା ପରିସରନ ଭୋଟ ହେବା। ଓଡ଼ିଶାନ ଖାଲି ଥିବା ଚାରଟା ରାଜ୍ୟସଭା ଆସନ ଲାଗି ପାଞ୍ଚ ଜଣ ପ୍ରାର୍ଥୀ ଲଢୁଛନ୍। ରାଜ୍ୟ ସରକାର ଗଲା 2 ବଛର ଭିତରେ 158 ଜଣ ଶ୍ରମିକଙ୍କୁ ବିଦେଶ ନୁ ଫିରେଇ ଆନିଛନ୍ ବୋଲି ଗୁଟେ ପ୍ରଶ୍ନର ଉତ୍ତର ଦେଇକରି ଶ୍ରମ ମନ୍ତ୍ରୀ ଗଣେଶ ରାମ ଖୁଣ୍ଟିଆ କହିଛନ୍। ମନ୍ତ୍ରୀ ଶ୍ରୀ ଖୁଣ୍ଟିଆ ବିଧାନସଭାନ କହିଛନ୍ ଯେ ଗଲା 3 ବଛର ଭିତରେ ସରକାର 3772 ଜଣ ଶ୍ରମିକଙ୍କୁ ରାଜ୍ୟ ବାହାରୁ ଫିରେଇ ଆନିଛନ୍। 2024 ମସିହା ବେଲକେ 133 ଜଣକୁ ଫିରେଇ ଅନାଯାଇଥିବାର ବେଲେ 2025 ମସିହା ବେଲକେ 25 ଜଣକୁ ଅନାଯାଇଛେ। କେନ୍ଦ୍ରାପଡ଼ା ଜିଲ୍ଲାନୁ ଦୁବେଇ ଯାଇଥିବା 28 ଜଣ ଶ୍ରମିକଙ୍କୁ ସରକାର ଘରକେ ଫିରେଇ ଆନିଛନ୍ ବୋଲି ଶ୍ରମ ମନ୍ତ୍ରୀ କହିଛନ୍। ରାଜ୍ୟେ ରେଲ ଯୋଗାଯୋଗ ବ୍ୟବସ୍ଥାକେ ଆହୁରି ବରକସ୍ କରବାର ସହିତ ପରିବହନ ସୁବ୍ୟବସ୍ଥା ସୁନିଶ୍ଚିତ କରବାର ଲାଗି ଗୁଟେ ନୂଆ ଅମୃତ ଭାରତ ଟ୍ରେନ ସେବାକେ ରେଳ ମନ୍ତ୍ରୀ ଅଶ୍ବିନୀ ବୈଷ୍ଣବ ଅନୁମୋଦନ କରିଛନ୍। ଏ ବାବଦେ ରେଳ ମନ୍ତ୍ରୀ ଶ୍ରୀ ବୈଷ୍ଣବ ଚିଠି ଜରିଏ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀଙ୍କୁ ଜନେଇଛନ୍। କୋଏମ୍ବାଟୁରର ପୋଡୁନୁର ଷ୍ଟେସନନୁ ଧାନବାଦକେ ଚାଲବାରକେ ଥିବା ଅମୃତ ଭାରତ ଟ୍ରେନ ଓଡ଼ିଶାର ନଅଟା ଷ୍ଟେସନ ଦେଇକରି ଯିବା। ଇ ଟ୍ରେନ ଓଡ଼ିଶାର ରାୟଗଡ଼ା, ମୁନିଗୁଡ଼ା, କେସିଙ୍ଗା, ଟିଟଲାଗଡ଼, ବଲାଙ୍ଗୀର, ବରଗଡ଼ ରୋଡ, ସମ୍ବଲପୁର, ଝାରସୁଗୁଡ଼ା ଆଉ ରାଉରକେଲା ଷ୍ଟେସନ ଦେଇକରି ଚାଲବା। ଇ ବାବଦେ ମୁଖ୍ୟମନ୍ତ୍ରୀ ଶ୍ରୀ ମାଝୀ ସାମାଜିକ ଗଣମାଧ୍ୟମ ଥି ସୂଚନା ଦେଇକରି ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଉ ରେଳ ମନ୍ତ୍ରୀ ଅଶ୍ବିନୀ ବୈଷ୍ଣବଙ୍କୁ ଧନ୍ୟବାଦ ଦେଇଛନ୍। ସେନ୍ତା ଝାରସୁଗୁଡ଼ା ବିଧାୟକ ଟଙ୍କଧର ତ୍ରିପାଠୀ ଭିଲ୍ ଏଥିର୍ ଲାଗି ପ୍ରଧାନମନ୍ତ୍ରୀ ଆଉ ରେଳ ମନ୍ତ୍ରୀଙ୍କୁ ଧନ୍ୟବାଦ ଦେଇଛନ୍। ରାଜ୍ୟେ ସବୁ ଗାଁକେ ଆଏବା ବଛର ମାର୍ଚ୍ଚ ମାସ ତକ୍ ପାଇପ୍ ଜରିଏ ସଫା ପିଇବାର ପାଏନ୍ ଯୋଗେଇ ଦିଆଯିବା ବୋଲି ପଞ୍ଚାୟତରାଜ ଆଉ ପାନୀୟ ଜଳ ବିଭାଗ ମନ୍ତ୍ରୀ ରବିନାରାୟଣ ନାୟକ କହିଛନ୍। ବିଧାନସଭାନ ମନ୍ତ୍ରୀ ଶ୍ରୀ ନାୟକ ଆଏଜ୍ କହିଛନ୍ ଯେ ଇ ସମୟା ଭିତରେ ରାଜ୍ୟେ 207ଟା ମେଗା ପାନୀୟ ଜଳ ପ୍ରକଳ୍ପ କାର୍ଯ୍ୟକ୍ଷମ ହେବା। 2019 ମସିହା ଅଗଷ୍ଟ ମାସ ତକ୍ ରାଜ୍ୟେ 3 ଲାଖ ନୁ ଅଧିକା ପରିବାରକେ ଟ୍ୟାପ୍ ଜରିଏ ପିଇବାର ପାଏନ୍ ଯୋଗେଇ ଦିଆଯିବା। ଇ ମାସର 5 ତାରିଖ ତକ୍ 68 ଲାଖ ନୁ ଅଧିକା ପରିବାରକେ ପିଇବାର ପାଏନ୍ ଯୋଗେଇ ଦିଆଯାଇଛେ। ଏବ୍ ତକ୍ 26ଟା ମେଗା ପାନୀୟ ଜଳ ପ୍ରକଳ୍ପ ତିଆରି କାମ ସରିଛେ ବୋଲି ମନ୍ତ୍ରୀ ଶ୍ରୀ ନାୟକ କହିଛନ୍। ଆଉ ଗୁଟେ ପ୍ରଶ୍ନର ଉତ୍ତର ଦେଇକରି ମନ୍ତ୍ରୀ ଶ୍ରୀ ନାୟକ କହିଛନ୍ ଯେ ପାନୀୟ ଜଳ ଯୋଗାଣ ଦିଗେ ଅବହେଳା ନଜରକେ ଆସଲେ କଡ଼ା କାର୍ଯ୍ୟାନୁଷ୍ଠାନ ନିଆଯିବା। ଯେନ୍ ଇଲାକାନ ପିଇବାର ପାନିର ସମସ୍ୟା ରହିଛେ, ସେନ ନଲକୁଆଁ ଯୋଡ଼ବାର ସହିତ ଟ୍ୟାଙ୍କର ଥି ପିଇବାର ପାଏନ୍ ଯୋଗେଇ ଦେବାରକେ ମନ୍ତ୍ରୀ ଅଧିକାରୀମାନକୁ ନିର୍ଦ୍ଦେଶ ଦେଇଥିବାର କହିଛନ୍। ରାଜ୍ୟେ ହେବାରକେ ଥିବା ସ୍ୱତନ୍ତ୍ର ସଘନ ସଂଶୋଧନ SIR ପ୍ରକ୍ରିୟାକେ ଠିକ୍ ଭାବେ କରବାର ଲାଗି ଭୁବନେଶ୍ୱର ଗୋଠପାଟଣା ରାଜସ୍ୱ ଅଧିକାରୀ ତାଲିମ ସଂସ୍ଥାନ ପରିସରନ ଆଏଜ୍ ନିର୍ବାଚନ ଅଧିକାରୀମାନକୁ ପ୍ରଶିକ୍ଷଣ କାର୍ଯ୍ୟକ୍ରମ ମୂଲ ହେଇଛେ। କାର୍ଯ୍ୟକ୍ରମକେ ରାଜ୍ୟ ମୁଖ୍ୟ ନିର୍ବାଚନ ଅଧିକାରୀ ଆର.ଏସ୍. ଗୋପାଳନ ଉଦ୍ଘାଟନ କରିଛନ୍। ପହେଲା ଦିନେ ଆଏଜ୍ ସମ୍ବଲପୁର, ବରଗଡ଼, ଝାରସୁଗୁଡ଼ା, ସୁନ୍ଦରଗଡ଼, ଦେବଗଡ଼, କେନ୍ଦୁଝର, ମୟୂରଭଞ୍ଜ ଆଉ ବାଲେଶ୍ୱର ଜିଲ୍ଲାର ନିର୍ବାଚନ ପଞ୍ଜୀକରଣ ଅଧିକାରୀ, ଅତିରିକ୍ତ ନିର୍ବାଚନ ପଞ୍ଜୀକରଣ ଅଧିକାରୀ ଆଉ ଡେପୁଟି କଲେକ୍ଟରମାନେ ଯୋଗ ଦେଇଥିଲେ। ପ୍ରଶିକ୍ଷଣ ସମିଆଥି ଏସ୍ଆଇଆର୍ ପ୍ରକ୍ରିୟା, ଭୋଟର ତାଲିକା ସଂଶୋଧନ ପଦ୍ଧତି, ପୁରୁଣା ଭୋଟର ତାଲିକା ସାଙ୍ଗେ ମତଦାତାଙ୍କର ମ୍ୟାପିଂ, ତଥ୍ୟ ସଂଗ୍ରହ ଆଉ କ୍ଷେତ୍ରସ୍ତରନ କାର୍ଯ୍ୟାନ୍ୱୟନ ବାବଦ୍ ଭିନ୍ ଭିନ୍ ପ୍ରସଙ୍ଗ ଥି ଅଧିକାରୀମାନଙ୍କୁ ସୂଚନା ଦିଆଯାଇଥିଲା। ଇ କାର୍ଯ୍ୟକ୍ରମ ଆଏବା 13 ତାରିଖ ତକ୍ ଚାଲବା। ଆପଣମାନେ ଖବର ଶୁନୁଛନ୍ ସ୍ପିକାର ୟୁଟ୍ୟୁବ ଚ୍ୟାନେଲ ଥି। ରାଏଜେ ରନ୍ଧା ଗ୍ୟାସ୍ ଭରପୁର ମହଜୁଦ ଅଛେ। ଗ୍ୟାସ୍‌କେ ନେଇକରି ଲୋକେ ଚିନ୍ତା ନାଇଁ କରବାର୍ କେ ମୁଖ୍ୟ ଶାସନ ସଚିବ ଅନୁ ଗର୍ଗ ପରାମର୍ଶ ଦେଇଛନ୍। ରନ୍ଧା ଗ୍ୟାସ୍ ଆଉ ପେଟ୍ରୋଲ ଡିଜେଲର ମହଜୁଦ ସ୍ଥିତିକେ ନେଇକରି ଶ୍ରୀମତୀ ଗର୍ଗଙ୍କର ଅଧ୍ୟକ୍ଷତା ଥି ଭୁବନେଶ୍ୱରନ ଆଏଜ୍ ଗୁଟେ ଉଚ୍ଚସ୍ତରୀୟ ବୈଠକ ହେଇଯାଇଛେ। ବୈଠକ ଥି ଖାଦ୍ୟ ଯୋଗାଣ ଆଉ ଖାଉଟି କଲ୍ୟାଣ ବିଭାଗ ପ୍ରମୁଖ ଶାସନ ସଚିବ ସଞ୍ଜୟ କୁମାର ସିଂଙ୍କର ସହିତ ଭିନ୍ ଭିନ୍ ତେଲ କମ୍ପାନୀର କର୍ତ୍ତୃପକ୍ଷ ଉପସ୍ଥିତ ଥିଲେ। ଗ୍ୟାସ୍ ଆଉ ପେଟ୍ରୋଲ ଡିଜେଲ ଭରପୁର ଥିବାର ବାବଦେ ଗଣମାଧ୍ୟମ ଜରିଏ ଲୋକଙ୍କୁ ସଚେତନ କରବାର ଲାଗି ଯୋଗାଣ ବିଭାଗ ଆଉ ତୈଳ କମ୍ପାନୀମାନଙ୍କୁ ଇ ଉଧେ ନିର୍ଦ୍ଦେଶ ଦିଆଯାଇଛି। ଜାତୀୟ ମହିଳା ଆୟୋଗ ଆଉ ରାଜ୍ୟ ମହିଳା ଆୟୋଗଙ୍କର ତରଫୁ ଆଏଜ୍ ସମ୍ବଲପୁର ଜିଲ୍ଲା ପରିଷଦ ସମ୍ମିଳନୀ କକ୍ଷନ ସ୍ୱତନ୍ତ୍ର ଜନଶୁଣାଣୀ ଶିବିର ହେଇଯାଇଛେ। ଇ ଉଧେ ସମ୍ବଲପୁର, ବରଗଡ଼ ଆଉ ଝାରସୁଗୁଡ଼ା ଜିଲ୍ଲାର ଅଭିଯୋଗମାନଙ୍କର ଶୁଣାଣି କରାଯାଇଥିଲା। କମିଶନ ଅଧ୍ୟକ୍ଷା ଶୋଭନା ମହାନ୍ତିଙ୍କର ଦେଖରେଖ ଥି ହେଇଥିବା ଇ ଶିବିର ଥି ମହିଳାଙ୍କର ଘରୋଇ ହିଂସା, ନିର୍ଯାତନା, ଯୌତୁକ, ସମ୍ପତ୍ତି ବିବାଦ, କାର୍ଯ୍ୟସ୍ଥଳନ ନିର୍ଯାତନା, ସାଇବର ଅପରାଧ, ମହିଳା ଅଧିକାର ଉଲ୍ଲଂଘନ ବାବଦ 49ଟା ମାମଲାର ଶୁଣାଣି କରାଯାଇଥିଲା। ଛଅଟା ମାମଲାର ଆପୋଷ ସମାଧାନ କରାଯାଇଥିଲା। ନୂଆପଡ଼ା ଜିଲ୍ଲା ଖଡ଼ିଆଳ ଠାନେ ଆଏବା 13 ନୁ 15 ତାରିଖ ତକ୍ ତିଖାଲି ମହୋତ୍ସବ 2026 ହେବା। ଇ ବାବଦେ ଆୟୋଜକ କମିଟି ତରଫୁ ସୂଚନା ଦିଆଯାଇଛେ। 3 ଦିନିଆ କାର୍ଯ୍ୟକ୍ରମ ଥି ସେ ଇଲାକାର ଲୋକକଳା, ସାହିତ୍ୟ, ସଂସ୍କୃତିର ପ୍ରଦର୍ଶନ ଦେଖବାର୍ କେ ମିଲବା। ମଧ୍ୟପ୍ରାଚ୍ୟ ଯୁଦ୍ଧ ଲାଗି ଏଛେନ୍ ଭାରତ ସହିତ ପୃଥିବୀର ବହୁତଟେ ଦେଶେ ତେଲ ଆଉ ପ୍ରାକୃତିକ ଗ୍ୟାସର ଅଭାବ ଦେଖା ଦେଉଥିବାର ନଜରକେ ରଖିକରି କେନ୍ଦ୍ର ସରକାର ସିଲିଣ୍ଡର ବୁକିଂ ନିୟମ ବଦଲେଇଛନ୍। ଏତକେ ଝନେ ଲୋକ୍ ସିଲିଣ୍ଡର ବୁକ୍ କରବାର 25 ଦିନ ଉତରୁ 2 ନମ୍ବର ସିଲିଣ୍ଡର ବୁକ୍ କରି ପାରବେ। ଆଘନୁ ଗୁଟେ ସିଲିଣ୍ଡର ବୁକ୍ କରବାର 21 ଦିନ ଉତରୁ 2 ନମ୍ବର ସିଲିଣ୍ଡର ବୁକ୍ କରବାର ନିୟମ ଥିଲା। ଉଚ୍ଚ ମାଧ୍ୟମିକ ଶିକ୍ଷା ପରିଷଦ, ସିଏଚଏସଇ ତରଫୁ ହେଉଥିବା ଯୁକ୍ତ 2 ପରୀକ୍ଷାର୍ଥୀମାନଙ୍କୁ ଏତକେ ମାର୍କା ବଢ଼ାବାର ସୁଯୋଗ ମିଲବା। ରେଜଲ୍ଟ ବାହାରବାର ଉତରୁ ପରୀକ୍ଷାର୍ଥୀଙ୍କୁ ମାର୍କା ବଢ଼ାବାର କେ ଆଉ ଥରେ ସୁଯୋଗ ଦିଆଯିବା। ଯଦି କେନ୍ସି ପରୀକ୍ଷାର୍ଥୀ ଗୁଟେ ବିଷୟ ଥି କମ୍ ମାର୍କା ରଖିଥିବେ, ଆଉ ଥରେ ସେ ବିଷୟ ଥି ପରୀକ୍ଷା ଦେଇପାରବେ। ଯୁକ୍ତ 2 ଇନଷ୍ଟାଣ୍ଟ ପରୀକ୍ଷା ବେଲେ ହିଁ ସେମାନଙ୍କର ପରୀକ୍ଷା ହେବା। ଆଘନୁ ପରୀକ୍ଷାର୍ଥୀ ଖାଲି ଗୁଟେ ବିଷୟ ଥି ଫେଲ୍ ହେଇଥିଲେ ସେମାନଙ୍କୁ ଇନଷ୍ଟାଣ୍ଟ ପରୀକ୍ଷା ଦେବାର ସୁଯୋଗ ଦିଆଯାଉଥିଲା। ହେଲେ ଏଥର ମାର୍କ ବଢ଼ାବାର କେ ବି ସୁଯୋଗ ମିଲବା। ଆଘନୁ ଇ ସୁଯୋଗ ଖାଲି ଡିଗ୍ରୀ ଆଉ ପୋଷ୍ଟ ଗ୍ରାଜୁଏଟ ଥି ମିଲୁଥିଲା। ଇଟା ଇ ବର୍ଷର ବାର୍ଷିକ ପରୀକ୍ଷାନୁ ଲାଗୁ ହେବା। ଝାରସୁଗୁଡ଼ା ଜିଲ୍ଲାନେ ମାତୃ ଆଉ ଶିଶୁ ମୃତ୍ୟୁ ହାର କମାବାର ସହିତ ସ୍ୱାସ୍ଥ୍ୟ ସେବାକେ ଏତକା ବରକସ କରବାର ଲାଗି ଝାରସୁଗୁଡ଼ା ଜିଲ୍ଲାପାଳ କୁନାଲ ମୋତିରାମ ଚୌହାନଙ୍କର ଅଧ୍ୟକ୍ଷତା ଥି ଗୁଟେ ସମୀକ୍ଷା ବୈଠକ ହେଇଯାଇଛେ। ଖାସ କରି ମାତୃ ଆଉ ଶିଶୁ ସ୍ୱାସ୍ଥ୍ୟ ସୂଚକାଙ୍କ କାର୍ଯ୍ୟକ୍ରମ ଆଉ ଗଲା ଜାନୁଆରୀ ମାସ ରିପୋର୍ଟ ହେଇଥିବା ଗୁଟେ ମାତୃ ମୃତ୍ୟୁ ଆଉ 11ଟା ଶିଶୁ ମୃତ୍ୟୁ ଘଟଣାର ଅନୁଧ୍ୟାନ କରାଯାଇଛେ। ଏ ଉଧେ ଜିଲ୍ଲାପାଳ ପ୍ରଶାସନିକ ସ୍ତର ଥି ହଉଥିବା ଭୁଲର ସଂଶୋଧନ ଲାଗି ଏକାଧିକ କଠୋର ପଦକ୍ଷେପ ନେଇଛନ୍। ଫି ମୃତ୍ୟୁ ଘଟଣାର ମୂଳ କାରଣ ଖୋଜବା ଲାଗି ଜିଲ୍ଲାପାଳ ଗୁଟେ ଗ୍ୟାପ୍ ଆନାଲିସିସ୍ ରିପୋର୍ଟ ଉପସ୍ଥାପନ କରବାର କେ ନିର୍ଦ୍ଦେଶ ଦେଇଛନ୍। ଯେନ୍ଥି ଲଜିଷ୍ଟିକ ସପୋର୍ଟ କି ପ୍ରଶାସନିକ ସହାୟତା ଦରକାର, ସେନେ ତୁରନ୍ତ ହସ୍ତକ୍ଷେପ କରାଯିବା। ସେନ୍ତା କମ୍ ଓଜନର ଶିଶୁ ଜନମ ହେବାର କାରଣ ଖୋଜବାର ଆଉ ସେମାନଙ୍କୁ ଉପଯୁକ୍ତ ପୁଷ୍ଟିକର ଖାଦ୍ୟ ଯୋଗାବାର ଲାଗି ମୁଖ୍ୟ ଜିଲ୍ଲା ଚିକିତ୍ସା ଆଉ ଜନସ୍ୱାସ୍ଥ୍ୟ ଅଧିକାରୀଙ୍କ ନେତୃତ୍ୱ ଥି ଗୁଟେ ବିଶେଷଜ୍ଞ ଦଳ ଗଠନ କରବାର୍‌କେ ନିର୍ଦ୍ଦେଶ ଦେଇଛନ୍। ହାଇ ରିସ୍କ ପ୍ରେଗନେନ୍ସି ମାନକର୍ ନିରନ୍ତର ମନିଟରିଂ ଲାଗି ଗୁଟେ ସ୍ୱତନ୍ତ୍ର ମୋବାଇଲ ଆପ୍ ବିକଶିତ କରବାର୍ ଲାଗି ଭିଲ୍ ଜିଲ୍ଲାପାଳ ପରାମର୍ଶ ଦେଇଛନ୍। ଇତାର ସହିତ ପଞ୍ଜୀକୃତ ସବୁ ଘରୋଇ ଅଲ୍ଟ୍ରାସୋନୋଗ୍ରାଫି କ୍ଲିନିକ ମାନକେ ଗର୍ଭବତୀ ମହିଳାଙ୍କର ପରୀକ୍ଷାକେ ବାଧ୍ୟତାମୂଳକ କରାଯାଇଛେ। PC and PNDT Act ଅନୁସାରେ ଇତାର ନିୟମିତ ଯାଞ୍ଚ କରବାର୍‌କେ ଭିଲ୍ ନିର୍ଦ୍ଦେଶ ଦିଆଯାଇଛେ। ଦୂର ଦୂରାନ୍ତନୁ ଆସୁଥିବା ଗର୍ଭବତୀ ମହିଳାଙ୍କର ସୁବିଧା ଲାଗି ଜିଲ୍ଲାର ଦୁଇଟା ଜାଗାନ ତୁରନ୍ତ ମା ଗୃହ ପ୍ରତିଷ୍ଠା କରବାର୍‌କେ ଭିଲ୍ ଜିଲ୍ଲାପାଳ ଶ୍ରୀ ଚୌହାନ ନିର୍ଦ୍ଦେଶ ଦେଇଛନ୍। ଝାରସୁଗୁଡ଼ା ଜିଲ୍ଲାର ହୋଟେଲ ମାଲିକ ଆଉ ମ୍ୟାନେଜରଙ୍କର ସାଙ୍ଗେ ଏସପି ଆଏଜ୍ ଗୁଟେ ବୈଠକ କରିକରି ବିଦେଶୀ ଲୋକମାନଙ୍କର ରେଜିଷ୍ଟ୍ରେସନ, ଅତିଥିମାନଙ୍କର ଯାଞ୍ଚ, ନିରାପତ୍ତା ପଦକ୍ଷେପ ଆଉ ହୋଟେଲ ମାନଙ୍କର ନ ଅସାମାଜିକ କାମ ରୋକବାର ବାବଦେ ଆଲୋଚନା କରିଥିଲେ। ହୋଟେଲ ମାନକୁ ଆସୁଥିବା ବିଦେଶୀ ଅତିଥି ମାନଙ୍କର ଫର୍ମ ସି ଦାଖଲ କରବାର, ଅତିଥି ମାନଙ୍କର ରେକର୍ଡ ରଖବାର, ସନ୍ଦିଗ୍ଧ ଲୋକମାନଙ୍କର ବାବଦେ ପୁଲିସକେ ରିପୋର୍ଟ କରବାର୍‌କେ ବାଧ୍ୟତାମୂଳକ ଆଏ ବୋଲି ଏସପି କହିଥିଲେ। ଏଥିର୍ ଲାଗି ହୋଟେଲ ମାଲିକ ମାନେ ପୁଲିସ ସାଙ୍ଗେ ସହଯୋଗ କରବାର୍‌କେ ଏସପି ଅନୁରୋଧ କରିଥିଲେ। ବ୍ରଜରାଜନଗର ପୁଲିସ ପାଞ୍ଚଟା ଦେଶୀ ପିସ୍ତଲ, ଚାରଟା ଜୀବନ୍ତ ଗୁଳି ଆଉ ଗୁଟେ ମୋଟରସାଇକେଲ ଜବତ କରିଛନ୍। ଏ ଘଟଣା ଥି ପୁଲିସ ପାଞ୍ଚ ଜଣକୁ ଗିରଫ କରିଛେ। ଅଭିଯୁକ୍ତ ମାନକର ନାଁ ନ ଆଗନୁ ପାଞ୍ଚ ନୁ ଛଅଟା ଲେଖା କେସ୍ ରହିଥିବାର ଜଣା ପଡ଼ିଛେ। ଆଏବା 24 ଘଣ୍ଟା ଭିତରେ ମୟୂରଭଞ୍ଜ, କେନ୍ଦୁଝର, ବାଲେଶ୍ୱର, ଭଦ୍ରକ ଜିଲ୍ଲାର ଗୁଟେ ଦୁଇଟା ଜାଗାନ ଧୁକା ଗଡ୍ଡି ସହିତ ହାଲକା ନୁ ମଧ୍ୟମ ଧରଣର ବର୍ଷା ହେଇପାରେ। ରାଜ୍ୟର ବାକି ଇଲାକା ପାଗ ଶୁଖା ରହେବା। ଆଏବା କାଏଲ ଦିନର ତାପମାତ୍ରା ଆହୁରି 2 ନୁ 3 ଡିଗ୍ରୀ ତକ୍ ବଢ଼ିପାରେ ବୋଲି ଭୁବନେଶ୍ୱର ଆଞ୍ଚଳିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ଅନୁମାନ କରାଯାଇଛେ। ରାଜ୍ୟର ବଡ଼ଭାଗି ଜାଗାର ଦିନର ତାପମାତ୍ରା ଆଏଜ୍ 35 ଡିଗ୍ରୀ ଉପରେ ଥିଲା। ଝାରସୁଗୁଡ଼ା ନ ସବୁନୁ ଜହ 39.2 ଡିଗ୍ରୀ ସେଲସିୟସ ତାତି ରେକର୍ଡ କରାଯାଇଛେ। ଆଜିର୍ ଖବର ଇନ ଶେଷ ହେଲା। ଆପଣଙ୍କର ଇଲାକା ଥି ହେଉଥିବା ସଭା ସମିତି, ସାଂସ୍କୃତିକ କାର୍ଯ୍ୟକ୍ରମ ବାବଦେ ଖବର ପ୍ରସାରଣ ଲାଗି ଆମର ହ୍ୱାଟ୍ସଆପ୍ ନମ୍ବର 9437348018କେ ଲେଖିକରି ପଠେଇ ପାରବେ। ସମ୍ବଲପୁରୀ ଭାଷାକେ ବରକସ କରବାର ଲାଗି ଆମର ୟୁଟ୍ୟୁବ ଚ୍ୟାନେଲକେ ଲାଇକ୍, ସେୟାର ଆଉ ସବସ୍କ୍ରାଇବ କରବାରକେ ଅନୁରୋଧ। ଆଏବା କାଏଲ ଖବର ଫେର୍ ଶୁନି ପାରବେ ରାତି 9 ବଜେ। ଜୁହାର।